ଗୁଡ୍ ଆଫ୍ଟରନୁନ୍, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ଭଲ୍ ହେଇକରି। ଆମେ ବି ସମସ୍ତେ ଭଲ୍ ଅଛୁଁ। ଆଜି ଫିର୍ ଗୁଟେ ନ୍ୟୁ ଫ୍ରେଶ୍ ଭ୍ଲଗ୍ ଭିଡ଼ିଓ ସମସ୍ତଙ୍କୁ ସ୍ୱାଗତ କରୁଛେଁ। ଯଦି ଆପଣମାନଙ୍କୁ ଆମର ଭିଡ଼ିଓ ଭଲ୍ ଲାଗ୍ସି, ପ୍ଲିଜ୍ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରବାଟା ନାଇଁ ପାସରିବେ। ନଡ଼ିଆକେ ରଖିଦେବ ଯେ କଲେ କଲେ କତରି କରି ଟୁଣା ଝପେଇ ଦେଇକି ଆସିଛି ବାଗି ଲାଗୁଛି। ଆସିଥିଲା ସୋମବାର କିନି, ତ ତାର୍ ଦଦା ହେଟା ଯାଇଥିଲେ ଆମର୍ ଘରର୍ ଯେନ୍ ଖେତର୍ ମନ୍ଦିର୍କେ, ତ ହେଟା କିନି ନଡ଼ିଆ ଆନିଥିଲେ ଯେ ଦେଇଥିଲେ ବେଲକେ କିନି ମୁଇଁ ଇଟା ଇଟା ଖା, ଆର୍ ବାକିଟାକେ ଯା ରଖିଦେବୁ ଏନ୍ ଯେ କିନି ଇଟା ମତେ ଧରେଇଦେଲା, ଆରୁ ସେ ରଖିଦେବା ନଡ଼ିଆ ଭିତରୁ କତରି କରି ଖାଇ ଦେଇଛେ, ଆର୍ କଲେ କଲେ ଭାଗି ଆସିଛେ। ଇ କାମ୍ ନାଇଁ କେଁ, କାମ୍ ଆର୍ ମୋର୍ କିନି ପୁରୁଣା ରିସ୍ତା ଅଛେ ବାଗି ଲାଗୁଛେ। ଏକ୍ଚୁଆଲି ଗଲା ଜନମରେ କିନି ଦୁଇ ବହିନୀ ଥାଇପାରୁ। ମତେ ଛାଡୁଛେ ହିଁ ନାଇଁ ଜାନିଛ। ଏବେ ଫେର୍ କାମ୍ ଅଛେ, ମତେ ମ୍ୟାଟ୍ ଲିପବାର ଅଛେ। ଇ ଯେନ୍ ବଇସଛେ ନାଇଁ କେଁ, ଏଟା ଉବଡ଼ ଖାବଡ଼ ଅଛେ, ତ ଇଟାକେ ଆଜ୍ ଲିପମି ବେଲକେ ମୁଇଁ ବୁଧବାର ଦିନେ ଫେର୍ ଢାଲି ପାରମି। ଆର୍ ଯେନ୍ ଘରକେ ଲିପିଛେଁ ତ ସେଟା ସୋରବାର ନାଇଁ ତାଲେ, ମାନେ ଶୁଖବାର ନାଇଁ ତାଲେ। ତ ଚାଲନ୍ ଫିର୍ ଆଜି ଛୋଟିଆ ଭ୍ଲଗ୍ ଭିଡ଼ିଓଟେ ଷ୍ଟାର୍ଟ କର୍ମା। ଆରୁ କାମ୍ କରି କରି ଅଁଟା ମୋର୍ ଦୁଖି ଯାଉଛି ବୁଆ, ମତେ ଜର୍ ଆନ୍ଲା ବାଗି ଲାଗୁଛି ଫିର୍। ଭଲ୍ ନାଇଁ ଲାଗବାର୍, ଫିର୍ ବି ଇଟା ସବୁ ସାରବାକେ ତ ପଡ଼ବା। କାନ୍ ଗୁଟେ ଇ ସାଇଡ୍, କାନ୍ ବି ଦୁଖୁଛେ ମତେ, ଆଜ୍ ଭଲ୍ ନାଇଁ ଲାଗବାର୍। ତ ଚାଲ ଫିର୍ ଷ୍ଟାର୍ଟ କର୍ମା। ଆମା, ଏଟା କେବେ ହେଲା? ଖୁବ୍ ଦିନ। ଏ ଜୀବନ ନୁହେଁ ଖେଳ ଘର, କେବେ ଫୁଲ କେବେ କଣ୍ଟା। ଏଇ କଥାଟା ସାୟଦ୍ କିନି ସତ୍ ହେଇଯାଇଛେ ଆମର୍ ଲାଗି। ଆରୁ ଯାହା ବି ହେଇଯାଉ, ଫିର୍ ବି ତ ସବୁଦିନର୍ ନିତିଦିନିଆ କାମ୍ ଆମର୍ ସବୁଦିନ୍ କରବାକେ ତ ପଡୁଛେ। ଆଏଜ୍ ଲାଷ୍ଟ ଏ, ଆଜିରୁ ଆଏଜ୍ ମୁଇଁ ନାଇଁ କରେନା। ତ ମ୍ୟାଟ୍ ଟିକେ ଚଟକିଲାଟା ଥିଲା, ତ ମୁଇଁ ଭାବଲି ଚାଲ ମ୍ୟାଟ୍କେ ଲିପି ପକାସିଁ। ପହେଲା ଖୁରିଗିନା ଖାଇଲାଟା, ରାନ୍ଧଲାଟା ନେଲି, ଚୁଆଁସାଲେ ରଖିଦେଲି, ଆରୁ ମ୍ୟାଟ୍ ଲିପବା ଷ୍ଟାର୍ଟ କରିଦେଲି। ପୁରା ଦିନ ଭର୍ କିନି ବହୁତ ବିଜି ରହେସିଁ। ଦେଖ, ମତେ ଫିର୍ ବି କହେସନ୍, "ଦିଦି, ଆମେ ତ କମେଣ୍ଟ କରସୁଁ, ତମେ ରିପ୍ଲାଏ ନାଇଁ ଦିଅ" ବୋଲି। ତ ମୁଇଁ ସବକର୍ କମେଣ୍ଟ ଦେଖ୍ସିଁ, ଲେକିନ୍ ଗୁଟେ ଗୁଟେ କରି ମୁଇଁ ରିପ୍ଲାଏ ଦେଇ ନାଇଁ ପାରେ। କାଏଁଥିର୍ ଲାଗି ଜାନୁଛନ୍ ଏଖା, ମୋର୍ ନିତି ଦିନ୍ର ସବୁଦିନ୍ର ଡେଲି ହିଁ ରୁଟିନ୍ ଥିସି, ସବୁଦିନ୍ କିଛି ନା କିଛି ନୂଆ କାମ୍। ଆରୁ ଇ କାମ୍ କିନି ଆମକେ ପିଛା ହିଁ ନାଇଁ ଛାଡ଼େ, ଜାନିଛ। ସାୟଦ୍ କିନି ଆମକେ ଲେଖିଦେଇଛେ ଭଗବାନ, ଟୁକିଲ୍ ମାନେ ଖାଲି ଯେତେ ବି କାମ୍ କରବ, ସେଥିର୍ ଇଜ୍ଜତ୍ ତ ତମକେ ଟିକେ ନାଇଁ ମିଲେ, ଲେକିନ୍ ଫିର୍ ବି ତମେ କାମ୍ କରବାକେ ପଡ଼ବା। ଆର୍ ଡେଲି ଡେଲି ତମେ ନୂଆ ନୂଆ କାମ୍ ଖୁଜି ଖୁଜି କରି କରବ। ଆର୍ ଯଦି କିଛି କାମ୍ ନାଇଁ ଥିବା ବେଲେ କିନି ମ୍ୟାଟ୍ ଲିପି ଲିପି ଦିନ୍ ଯିବା ବୋଲି କରି। ତ ହେଥିର୍ ଲାଗି କିନି ମୁଇଁ ଡେଲି ଡେଲି ମୋର୍ କାମ୍ ଚାଲିଛେ। ଦେଖ, ଆଘ ମତେ ଇ କାମ୍ କରବାର୍ ଲାଗି ବାଧ୍ୟ ବି ନାଇଁ ସେ କି ମୁଇଁ କାମ୍ ନାଇଁ କଲେ ନାଇଁ ଚଲେ, ହେନ୍ତା ବିଲକୁଲ୍ ନାଇଁ ସେ। ଲେକିନ୍ ଫିର୍ ବି ଦେଖ, ଗୁଟେ ସୋସିଆଲ୍ ମିଡ଼ିଆରେ ଅଛେଁ, ଯଦି ମୁଇଁ ଭିଡ଼ିଓ ଭୁଡା ଟିକେ ବନଉଛେଁ, ତ ଆମର୍ ଘର୍ ଦୁଆର୍ ଟିକେ ରାନ୍ଧଲା ବାଟଲା ବେଲକେ କି ଦୁଆର୍କେ ଟିକେ ବଣ୍ଠାଲା ବେଲକେ ଭଲ୍ ଦିଶୁଥିବା ବେଲେ କିନି ଲୋକ୍ ବି ପ୍ରଶଂସା କରବେ। ହେଥିର୍ ଲାଗି ବୋଲି କରିକିନି ଟିକେ ପରିଶ୍ରମ ଟିକେ ଡବଲ୍ କରୁଛେଁ। ନାଇଁ ହେଲେ କିନି ମୁଇଁ ଗୁଟେ ବାଟେ ବି ଧ୍ୟାନ୍ ଦେଇ ପାରତି। ଦେଖ, ପଢ଼ା ବାଟେ ବି ଧ୍ୟାନ୍ ଦେସିଁ, ଇଆଡ଼େ ବି ଛୁଆ ପିଲାକେ ବି ଧ୍ୟାନ୍ ଦେସିଁ, ଘର୍ ଦୁଆର୍ର ବି ଧ୍ୟାନ୍ ଦଉଛେଁ, ଭିଡ଼ିଓକେ ବି ଧ୍ୟାନ୍ ଦଉଛେଁ। ଇ ସବୁ ଭିତରେ କିନି ମୁଇଁ କମେଣ୍ଟ ଦେଖି କରି ବି ରିପ୍ଲାଏ ଦେଇ ନାଇଁ ପାରେ। ମତେ କିନି ଏନ୍ତା ବତରେ ହଦରା ଲାଗ୍ସି କିନି, ଖଟେ ଦେଖିଲେ କିନି ଝୁମରା ଏନ୍ତା ବତରେ ଘୁଟି ଆନବା ଯେ ହେ ସାଙ୍ଗେ ମୁଇଁ ଶୁଇ ପଡ଼୍ସି, ଚିଟ୍ ପଟାଙ୍ଗ ଦେଇକରି ପୁରା ସକାଲ୍ ପାଇଯାଏସି, ଜାନିଛ। ଦିନ୍ ଭର୍ ପୁରା କାମ୍ ହେଇଯାଏସି ମତେ, ତ ହେଥିର୍ ଲାଗି ସବୁ ଜିନିଷ୍ ତ ବନା ବନାୟା ନାଇଁ ମିଲବାର୍ ନା ଭାଇ, ଆମକେ ସବୁ ଜିନିଷ୍କେ ନିଜକେ ବନାବାକେ ପଡୁଛେ। ତ ହେଥିର୍ ଲାଗି ସବୁ କାମ୍ ବି କରୁଛେଁ। ଆରୁ ମତେ କିନି ନିଜେ ସବୁ ଜିନିଷ୍ କରବାକେ ଭଲ୍ ଲାଗ୍ସି, ହେଥିର୍ ଲାଗି ମୁଇଁ କାହାକେ ନାଇଁ ବର୍ଗେ, ନାଇଁ ହେଲେ କିନି କାହାକେ ଗୁଟେ ବର୍ଗି ଦେଲେ ବି ଟଙ୍କା 50ଟା ଦେଲେ କରି ବି ଦେତେ। ଆପଣମାନେ ଯେନ୍ ଭିଡ଼ିଓକେ 2 ସେକେଣ୍ଡରେ ଦେଖିକରି ସାରିଦେଲେ, ସେ ଭିଡ଼ିଓକେ ମତେ ବନାବାର୍ ଲାଗି ପୁରା 2 ଘଣ୍ଟା ଲାଗିଥିଲା। ଭଲସେ କରି ଇଟା ଲିପି ଦେଲି। ଲିପି ସାରଲା ପରେ କିନି ଦେଖନ୍, କିଛି ଏନ୍ତା ଦିଶୁଛେ ଦୁଆର୍। ଆରୁ ଇ ଯେନ୍ ଦୁଆରେ ପୁରା ସବୁ ଆଡ଼କେ ଝୁଟି କାଟିଦେଲେ ପୁରା ଏକ ନମ୍ବର ଦିଶବା, ଏନ୍ତା ମତେ ଲାଗୁଛେ। ତ ଫାଇନାଲି ସରିଗଲା। ସରିଗଲା ବେଲକେ ଆର୍ କାଣା ତାଲି କାଥିକେ ଲିପମା, ଚାଲନ୍ ଫେର୍। ହେ ଗୋ, ଏତେ କବାର କଲା ପରେ ବି ଯେନ୍ ମୁଇଁ ହସି ପାରସି ଯେ ସେଟା ବଡ଼ କଥା ହେବାକେ ଲାଗ୍ସି। ଇଆଡ଼େ କିନି ମୁଇଁ ଲିପି ନାଇଁ ପାରବା ତେଲ୍ କୁକୁରା ସେ ଆଡ଼ିକେ ପାଦ୍ ଚିନା ମାରିଦେଲା ନା। ତାପରେ ଦୁଆରର୍ ଯେନ୍, ଆମର ଯେନ୍ ବାଟ୍ ଦୁଆରେ କିନି, ଇଟାକେ ତ ଆର୍ ଥରେ ଲିପବାକେ ପଡ଼ବା, ଗୁଟେ ଥରେ ତ ନାଇଁ କାମ୍ ଦିଏ ବଲ ତ, ଫିର୍ ଥରେ ଭଲସେ କରି ଲିପବାକେ ତ ପଡ଼ବା। ସମସ୍ତେ କହେସନ୍ ଯେ ପଲସ୍ତର୍ ଟିକେ କରିଦେ ତ କିନି ବୋଲିକରି, ତ ପଲସ୍ତର୍ କରବାକେ ମୋର୍ ମନ୍ ବିଲକୁଲ୍ ନାଇଁ ନା। ତ ହେଥିର୍ଲାଗି ମୁଇଁ ପଲସ୍ତର୍ ନାଇଁ କରାବାର୍, ନାଇଁ ହେଲେ କିନି। ଆର୍ ହଁ, ଆର୍ ଗୁଟେ ବି କଥା ଏ, ଇଆଡ଼େ କିନି ଯଦି ପଇସା ଟିକେ ମହାଜନ୍ ହେଇ ବସୁଛେଁ ବାଗି ଲାଗ୍ବାନି, ଦୁଇ ଚାର୍ ପଇସା ଏକାଉଣ୍ଟରେ ରହିଗଲା, ଆର ଦିନ କିନି ଗୁଟେ ବାଟ୍ ଖୁଜିକରି ହାଜର ବାଟ୍ ଦୁଆରେ ଯେ ପଇସା ଇଆଡ଼େ ଯିମି ବୋଲିକରି, ହେନ୍ତା ହେନ୍ତା ଯାଏସି ମୋର୍ ପଇସା। ନାଇଁ ହେଲେ କିନି 10,000 ହେଇଗଲେ ସାୟଦ୍ ଆମର୍ ଘର୍ ସବୁଆଡ଼େ ପଲସ୍ତର୍ ହେଇଯାତା, ଏତ୍କି ମାଏଟ୍ ଲିପବାକେ ନାଇଁ ପଡ଼ତା। ତ ଏଜ୍ କିନି କାଥିକେ ଲିପିଦେମି, ଯେନ୍ ମାଏଟ୍ ଟିକେ ବାକି ବଚିଛେ, ହେଥିର୍ଲାଗି ଜାର୍ଲି ମନକେ ଟିକେ ଫାପ୍ରି ଫୁପ୍ରା ଦଉଛେଁ। ଗଲା ଥର ଲିପମି ବୋଲିଥିନି, ସେ ମାଏଟ୍କେ ବାପା ଘରେ ନେଇଗଲେ ଆରୁ ମା ଘରେ, ମା ତାକର୍ ସେ ଆଡ଼େ ଲିପଲେ କିନି, ହେଥିର୍ଲାଗି ରହିଗଲା ଇଟା ଟିକେ ବାଗି। ତ ଏବେକା ସେଟାକେ ମୁଇଁ କମ୍ପ୍ଲିଟ୍ କରିଦେସି। ତ ବାଟ୍ ଦୁଆର୍କେ ଲିପି ସାରଲା ପରେ କିନି ଚୁନ୍ ପୁଥମି। ତ ଏଖା ସାଙ୍ଗେ ଚୁନ୍ ଆନମି ଆର୍ ଏଖା ସାଙ୍ଗେ ଆରମ୍ଭ କରମି ନୂଆ ବର୍ଷ ସରଲା ପରେ। ଏବେ ନାଇଁ, ଏବେ ଆର୍ କିଛି ବି ନାଇଁ କରେନା। ଆଜି ଇଟା କାମ୍ କବାର୍ ଲାଷ୍ଟ ଏ। ଏବେ ଖାଲି ବସ୍ ଇଟା ବନାମା, ହେଟା ବନାମା, ସେଟା ବନାମା, ବନେ ବନେ କରି ଖାଏମା, ଖାଇ ଖାଇ କରି ଭିଡ଼ିଓ ବନାମୁ, ଖାଇ ଖାଇ କରି ଭିଡ଼ିଓ ବନାମୁ। ତାପରେ ଦେବ୍ ଦେଖିବେ, ଦେବ୍ ଦେଖିକରି ଫେର୍ ଆସ୍ଲା ପରେ ବେନ୍ନେ କରିଥିବେ। ଲୋକର୍ ଫୋନ୍ ଥି କିନି ତ କିଛି କହି ନାଇଁ ପାରନ୍, ଲୋକର୍ ଫୋନ୍ ଏ। ତ ଫୋନ୍ କରସନ୍ କିନି ବୋଲିକରି କହେସନ୍ ଦେବ୍କେ, ତ 2 ଦିନେ ଥରେ ଫୋନ୍ କରସନ୍, 2-3 ମିନିଟ୍ ଲାଗି ସେଟା ବି ଫୋନ୍ କରସନ୍, ବେଶୀ ନାଇଁ। ଭଲ୍ ବି କରସନ୍, ବେଶୀ ଟାଇମ୍ ତକ୍ କଥା ହେଲେ ନୁରା ବି ଲାଗତା, ତ ହେଥିର୍ ଲାଗି କିନି ନାଇଁ କଥା ହୁଅନ୍ ବେଶୀ ଟାଇମ୍ ତକ୍। ଆରୁ ସେଆଡ଼େ ପତା ନାଇଁ ଏଇ ମାସର୍ କେତେ ଟଙ୍କା ଦରମା ମିଲବା ଯେ, ଦରମା ପଇସା ଆସ୍ କନି ନା ମୁଇଁ ଇଆଡ଼େ। କେଁ କାଜେ ଦରମା ପଇସା ଆସ୍ ନାଇଁ କରମି କହ, ଇଆଡ଼କେ କିନି ଯେତେ ଲୋକର୍ ବୋଝ ମୋର୍ ମୁଡ଼େ ରଖିଦେଇକରି ଯାଇଛନ୍ ଯେ ସେମାନେ ଫେର୍ ପଇସା ଲାଗି ଆରମ୍ଭ କଲେ ନା ମାଙ୍ଗବାରଟା। ତ ହେଥିର୍ ଲାଗି ଆର୍ କେତେ କରବ କହ, କରି କରିକିନା ଗୁଟେ ମେହେଜି ଟୁକେଲ୍ ହେଲେ କେତେ କାମ୍ କରବ, ହେଲେ କେନ୍ କେନ୍ ଜିନିଷ୍ କେ ହ୍ୟାଣ୍ଡେଲ୍ କରବ ବାଗି ଲାଗୁଛେ ଜାନିଛ। ମୁଇଁ ହ୍ୟାଣ୍ଡେଲ୍ କରି କରି ମୁଇଁ ସାଇକେଲ୍ର ହ୍ୟାଣ୍ଡେଲ୍ ହେଇଗନି ନା ବାଗି ଲାଗୁଛେ ଜାନିଛ। ତ ତାପରେ କିନି ମୁଇଁ ଇଟାକେ ଲିପାଲୁପି କରସିଁ, କଥାବାର୍ତ୍ତା ଯେନେ ଯୋଉ ଆରୁ ହସି ମଜାକ୍ ଟିକେ ଟିକେ ଲାଇଫ୍ରେ ଥିବାର୍ ବହୁତ ଜରୁରୀ ଥିସି। ସବୁବେଲେ ଯଦି ସିରିୟସ୍ ମୁଡ୍ ମାଡ୍ରେ ରହେବ, ବହୁତ ଜଲ୍ଦି ବେମାର୍ ସେମାର୍ ଗୁଡ଼ାବା, ବେମାର୍ ଜଲ୍ଦି ଗୁଡ଼ାବା ବେଲେ ଜଲ୍ଦି ମରବାର୍ ବି ଚାନ୍ସ ଥିସି। ହେଥିର୍ଲାଗି ମୁଇଁ ବହୁତ କମ୍ ଟେନସନ୍ ନେସି ଆର୍ ବହୁତ ବେଶୀ ମଜାକ୍ ହସିରେ ଲାଇଫ୍ଟା କଟାସି। ତ ବାଟ୍ ଦୁଆର୍କେ ଜଲ୍ଦି ଜଲ୍ଦି ଲିପି ଦେସି। ଆର୍ ଯେନ୍ ମ୍ୟୁଜିକ୍ଟା ଆପଣମାନଙ୍କୁ ବହୁତ ଭଲ୍ ଲାଗ୍ସି, ସେ ମ୍ୟୁଜିକ୍ଟା ଚାଲ ଟିକେ ଶୁନି ପକାମା। DJ Sahu. Finally ସରିଗଲା, ମ୍ୟାଟ୍ ବି ସରିଗଲା, ଲିପବାଟା ତ ନାଇଁ ସରବାର୍। ଦେଖୁଛନ୍ ତ, ଫିର୍ ସେ ଆଡ଼କେ କାଥି ବାକି ଅଛେ ତାଲ୍। ଲେକିନ୍ ଯେତେ ଦୂର୍ ଯାଇଛେ, ଯାଇଛେ, ଥିଲା ମାଏଟ୍‌କେ କାଏଁ ଯେ ଫିକ୍ମା, ହେନ୍ତା ଲାଗୁଛେ ମତେ। ଦୁଇ ଗାଡ଼ି ମାଏଟ୍ ହେଲେ ବି ନାଇଁ ସରେ। ତ ମା ହେଟା ମତେ କହୁଥିଲେ ଯେ ର, ଖରା ମାସ୍ ଟିକେ, ଥଣ୍ଡା ଟିକେ ଯାଉ, ଆର୍ ନୂଆ ବର୍ଷ ସରଲା ପରେ କିନି ଦୁହୁରାମା ବୋଲିକରି। ତ ଦେଖୁଁ, ସେଦିନ ଆସୁ, କେନ୍ତା କର୍ମା ଯେ। ଫାଇନାଲି ସରଲା, ମାଏଟ୍ ସରଲା ବେଲେ ତ ମାଏଟ୍ ଲିପା ନାଇଁ ସରି। ଇଟା ସିଧା କିନି ନୂଆ ବର୍ଷ ପରେ ଯାଇକରି ଆର୍ ଷ୍ଟାର୍ଟ କରମି, ଆର୍ ଏବେ ଆର୍ କିଛି ନାଇଁ କରେ ନା। ଆର୍ ମାଏଟ୍ ବି ନାଇଁ ନା କି ମାଏଟ୍ ଲିପବାର୍ କାମ୍ ବି ନାଇଁ ନା। ସିଧା ନୂଆ ବର୍ଷ ସରଲା ପରେ କିନି ନୂଆ ବର୍ଷରୁ ଷ୍ଟାର୍ଟ କରମି। ଫେବୃଆରୀ 1, ମାନେ ନୂଆ ବର୍ଷ ସରି କରି କିନି 2-4 ଦିନ ଗଲା ପରେ ଷ୍ଟାର୍ଟ କରମି ଯେ ଫେବୃଆରୀ 1, 2 ସରୁ, 3, 4 ସରୁ, 5, 6 ସରୁ, ଯେବକେ ବି ସରୁ, ଫେବୃଆରୀ 10 ତାରିଖରେ ଆମର୍ ଗାଁ ଠିଣମି। ଇଟା ହିଁ ମୋର୍ ପ୍ଲାନିଂ ଅଛେ। ତାପରେ ନନୀର୍ ବିହାତି ଆସ୍ମି, ଆର୍ ଫେର୍ ଯିମି ଯେ ସିଧା ଏକ୍ଜାମ୍ ସରଲେ। ଆର୍ ଇଟା ଆମର୍ ନନୀର୍ ବିହା ବେଲକେ ଏଖା ଫେର୍ ଥରେ ମାଏଟ୍ ଲିପି କରି, ମାନେ ମାଏଟ୍ କାମ୍ ଷ୍ଟାର୍ଟ ହେବା। ତ ମାଏଟ୍ ଫେର୍ ଥରେ ଲିପମି, ତାପରେ ଚୁନ୍ ପୁଥମି। ଦେବ୍ ଆସ୍ବେ ତ ଠିକ୍ କଥା ହେ, ନାଇଁ ଆସ୍ବେ ବୋଲେ ଠିକ୍ କଥା ହେ। ଘରକେ ବି ମାଏଟ୍ ଲିପମି, ଦୁଆରକେ ବି ମାଏଟ୍ ଲିପମି, କାଥିକେ ବି ମାଏଟ୍ ଲିପମି, ଚୁନ୍ ପୁଥମି, ସବୁ କାମ୍ ସାରିଦେମି, ଯିମି ସିଧା ଫେବୃଆରୀ 10 ତାରିଖ ତକେ। ଆରୁ ସେନୁ ଫିରମି, ବିହା ଦିନ ଆସ୍ମି, ବିହା ସରଲା, କପଡ଼ା ତାକେ ରଖିଦେମି, ନାଇଁ ଛଡ଼େଇ କରିବି, ଫେର୍ ଯିମି ଯେ ସିଧା ଏକ୍ଜାମ୍ ସରଲେ ହିଁ ଘରକେ ଆସ୍ମି। ଏଟା ପ୍ଲାନିଂ ଏ ନା ମୋର୍। ଆର୍ ମଝିଆର ଆସା ଯିଆ ନାଇଁ ନା, କିଏ ଆସୁଥିବା ଯାଉଥିବା, 500-500 ଟଙ୍କା ଖର୍ଚ୍ଚା ବୁଆ। ଆସ୍ବେ ବେଲେ ତ ଆନି ଯାଉଥିବେ ମଝି ମଝି ବେଲେ ଆସ୍ମି, ନାହେଲେ ଟୋଟାଲି ନାଇଁ ଆସନା, ନାଇଁ ଆସ୍ବେ ବେଲେ ନାଇଁ ଆସନା। ତ ସରଲା ଏଜ୍ କାମ୍। ହ୍ୱାଇଟ୍ ଚୁନ୍ ଟିକେ ପୁଥି ଦେଲେ ନି ପୁରା ସିରମେଣ୍ଟ ଘର ବାଗି ଦିଶବା ନା। ମୋର୍ ଯେ ନୂଆ ଚୁଇଲ୍ ଥିଲା, ସେ ଚୁଇଲ୍‌ର ତ ଶୁଭାରମ୍ଭ କରିଦେଲି, ଆରୁ ଏବେକା ନେଇ ରାନ୍ଧନା ଚୁଇଲ୍ ତି, ଗ୍ୟାସ୍‌ରେ ଯାଇକରି ରାନ୍ଧମି। ତ ଇନ କିନି ଯେନ୍ ମାଏଟ୍ ଇଟା ହେଇଥିଲା, ସେଟା ମନକେ କିନି ବନ୍ଧେଇ ଦଉଛେଁ ପହେଲା। ଯଦି ନେଇ ବନ୍ଧାଲେ କିନି ବାଟ୍ ଦୁଆରେ ଶୁଖିଯିବା, ଶୁଖିଗଲେ କିନି ବିଲକୁଲ ଯିବାର୍ ନାଁ ନେଇ ନିଏ। ହେଥିର୍ ଲାଗି କିନି କଚା ଥଉ ଥଉ ଏଖା ମୁଇଁ ବନ୍ଧେଇ କରି ଇଟାକେ ଉଜେଇ ଦେମି, ଆରୁ ହେଆଡ଼େ କେଚରାକେ ଫିକିଦେମି। ତ ଦୁଆରକେ ପୁରା ସବୁଆଡ଼େ ଲିପି କରି ହ୍ୱାଇଟ୍ କଲର୍ ଯଦି ମୁଇଁ ଘଷି ଦେମି ବେଲେ କେନ୍ତା ଦିଶବା, ଜରୁର ସେ ସେୟାର କରବେ, ମତେ କହେବେ ବଲ ତ। କାରଣ ଆପଣମାନେ ଟିକେ ଜାନସନ୍ ବେଲକେ, ଯଦି ଭିଡ଼ିଓ ଦେଖୁଛନ୍ ବେଲକେ କିନି କେନ୍ ଜିନିଷଟା କେନ୍ତା କଲେ ଭଲ୍ ଦିଶବା, ସେ ଜିନିଷଟା ମୁଇଁ ଏକ୍ଚୁଆଲି ଆମର୍ ଘର୍ ଏନ୍ତା ନାଇଁ ଥିଲା। ମତେ ବହୁତ କମେଣ୍ଟ ଆସି ଆସି କରି ନିକେ ଏନ୍ତା କରବନୁ ଦିଦି, ହେନ୍ତା କରବନୁ ଦିଦି, ଇ ଘରକେ ଏନ୍ତା କଲେ ଭଲ୍ ଦିଶବା, ହେଟାକେ ହେନ୍ତା କଲେ ଭଲ୍ ଦିଶବା। ଇ ସବୁ ଜିନିଷ୍ କହି କହି କରି ଏଖା ମୋର୍ ମୁଡ଼ରେ ଏଖା ଟିକେ ଟିକେ ପଶଲା, ନାଇଁ ହେଲେ ମୋର୍ ସେତେବେଲର୍ ଭିଡ଼ିଓ ଦେଖବ, ଟୋଟାଲି କିଛି ନାଇଁ ଥିଲା, ପୁରା ଘର୍ ଘର୍ ହିଁ ନାଇଁ ଲାଗୁଥିଲା, ଜାନିଛ, ଚିଡ଼ିଆଖାନା। ସବୁ କବାର୍ ତୁମର୍ ସରିଗଲା, ତୁଳସୀ ପତର୍ ଶୁଖଲା ନା କି ନାଇଁ ଶୁଖବାର୍ ଦେ। ସବୁ କାମ୍ କବାର୍ ତୁମର୍ ସରିଗଲା, ଲେକିନ୍ କାଣା ଟିକେ ବନେଇ କରି ଖାଇମି ବୋଲିଥିନି, ଲାଇଟ୍ ନାଇଁ ନା ଯେ କାଣା କହେମି ଆରୁ। ଚଲ୍, ସାବୁନ୍ ଦେମି, ମୁହଁ ଧୋଇବି, ଚଲ୍। ଖଣେ ଖଣେ କିନି ମୁହଁ କାନ୍ ଧୁଇ କତର ଏଡ଼କି ବେଲେ କିନି ମୋର୍ ବଡ଼ ନାନୀ ମତେ, ମୋର୍ ବଡ଼ ନାନୀ ସିରିୟସଲି ବୋଲେ ଚାର୍ ଥର ପାଞ୍ଚ ଥର ମୁହଁ ଧୋଉଥିଲା, ନାଇଁ ଧୋଇଲେ କିନି ମତେ ଦେ ଦନାଦନ, ଦେ ଦନାଦନ କୁଟି ଦିଏ, ଜାନୁଛୁ। ମୁଇଁ ଦିନକେ ଦୁଇଥର ଡ୍ରେସ୍ ବି ପାଲ୍ଟି ପକାଏଁ। ତାପରେ କିନି ମୋର୍ ନାନୀ ଯେତେବେଲେ କିନି ତାର୍ ମ୍ୟାରେଜ୍ କଲା କିନି, ତ ତାର୍ପରେ କିନି ମୁଇଁ ପୁରା ଫୁରି, ମାନେ 2 ଦିନେ 4 ଦିନେ ବି ଗାଧମି ଆରୁ 8 ଦିନେ ବି ଗାଧମି। ତାର୍ପରେ ଆର୍ କିଛି ନାଇଁ ବେଲେ ଆମର ତ ଡିପ୍ରେସନ୍ ପଲେଇଗଲା। ଆରୁ ମୋର୍ ମଝିଆ ନାନୀ ବି ମୋର୍ ସାଇଜ୍‌ର ବେଲେ ଚଲେ, ସେ ଘର୍ ସମ୍ଭଲାବା କି ଆମକେ ଦୁଇ ଭାଇ ବହିନୀକେ ସମ୍ଭଲାବା? ଏ ଦେ, ଦେ, ପାଏନ୍ ତି ଚାମୁଥୁ। ପୁରା ନି କେଁ, ସେ ସଫା ସୁତରା ମତେ ଯେତେ ରଖବା ଯେ କିନି ମୋର୍ ବଡ଼ ନାନୀ। ଆକ୍ଚୁଆଲି ବଡ଼ ନାନୀ ମାନଙ୍କର ଭିତରେ କିନି ଗୁଟେ ସ୍ମଲ୍ ପ୍ରକାର ମା ଥିସି, ଜାନିଛ? କଣ ଭିଡ଼ିଓ କରମି ଧନମାଲି, ମୁହଁ ଧୁଇ କରା ତ ମାଖଲା ବେଲେ ଭିଡ଼ିଓ କରିଦେମି, ଚାଲ୍। ହେ, ଏ ଛନେ କରା ମୁଇଁ ହିଆଡ଼େ ଅବସ୍ଥା ହେଇଛି। ତ ଲାଇଟ୍ ପଲେଇ ଯାଇଛେ, ଲାଇଟ୍ କିନି ବିଲକୁଲ ନାଇଁ ରହବାର୍, ଖରା ମାସ୍ ବାଗି କରୁଛେ ଜାନିଛ, ବିଲକୁଲ ମାନେ ଟୋଟାଲି ନାଇଁ ରହୁଛେ। ମୁଇଁ କେତେଟା କାମ୍ କରନି, ତୁଇ କେନ୍ କେନ୍ ବାଟେ ବୁଲୁଛୁ? ଯା ମୁହଁ ତି ସାବୁନ୍ ଲଗାର୍, ଭଲସେ ଧୁ, ବେଶୀ ଟାଇମ୍ ତକ୍ ମୁହେଁ ସାବୁନ୍ ନାଇଁ ରଖ, ମୁହଁ ଫାଟୁଛେ। ବେଲ୍ ବୁଡ଼ି ଯାଉଛେ କେ ଥଣ୍ଡା ଥଣ୍ଡା ଲାଗି ଯାଉଛେ। ଇନ ଭାତ୍ କେ ମୁଇଁ ଗାଲି ଦଉଛେଁ। ଏଡ଼କିଟା ଗଞ୍ଜର ଭାତ୍ ବି ଆମ ଘରକେ ବାସି ଦୁରା ରହି ଯାଏସି, ଜାନୁଛ। ଏତ୍କିଟା ଭାତ୍ ସେ ଗଞ୍ଜେ ଭର୍ତ୍ତି ବି ନାଇଁ ହୁଏ, ଅଧା ଗଞ୍ଜ ଭାତ୍ କେ କିନି ଭର୍ତ୍ତି ହେଇଯାଏସି, ମାନେ କେତିନି କେତି ହେଇଯାଏସି। ଭୋକ୍ ଲାଗୁଥିଲା ବଲ ତ, ହେତ୍କି କାମ୍ କଲା ପରେ ଭୋକ୍ ତ ଲାଗ୍ବା ହେ। ଏକରେ ତ ପେଟୁ ମଣିଷଟେ ମୁଇଁ, ଜାନୁଛନ୍ କେତେ ଖାଏସି ଯେ। ତ ତ ସୁଜି ଟିକେ ଘାଣ୍ଟି ପକାସି, ଖିରି କରି ପକାମି ବଲେ ତ କିସମିସ୍ ଟିକେ ଦେମି ଆର୍ ଖିରି ବନାମି, ଭଲ୍ ଲାଗ୍ବା। ସିଆଡ଼େ କିନି ଭାତ୍ ଦୁରା ହେଟା ପଡ଼ିଛେ, ତ ଭାତ୍ ଗଞ୍ଜ ମାନେ ତଲେ ନା ଯଦି ଭାତ୍‌କେ ପକେଇଦେବ ବେଲେ କାଣା ହେସି, ଲଟ୍ ଲଟ୍ କରସି। ତ ହେଥିର୍ ଲାଗି ଭାତ୍ ହେଇ ଲକେ ଅଛି ନାଇଁ ସଫା କରବା, ସଫା କରିକରି ସବୁ ଏଟା କୁପେ କରି ଗୁଟେ ଜାଗାରେ ରଖିଦେଇଛେ। ହେଟା ଭାତ୍‌କେ ଯେତେବେଲେ ଗାଲି ସାରମି କିନି ଥିରମଡ଼ରେ ହେଟାକେ ଇଟା କରିଦେମି ବଲ ତ, ଫେର୍ ଦେଖିକରି ନାଇଁ କହେବେ ଯେ ମଇଲା ଅଛି ବୋଲିକରି, ହେଥିର୍ ଲାଗି ମୁଇଁ ଆଗରୁ ଆଗରୁ କହିଦଉଛେଁ। ସବୁ କଥା କହେବା ଜରୁରୀ ଥିସି, ଯଦି ସବୁ ଜିନିଷଟା ନାଇଁ କହେବ ନି କେଁ, ଡିଟେଲ୍ସରେ ଯଦି ନାଇଁ କହେବ ବେଲେ କିନି ଫେର୍ କମେଣ୍ଟ ଆଏସି, "ଦିଦି, ତମେ ଏନ୍ତା ନାଇଁ କଲ, ହେନ୍ତା ନାଇଁ କଲ, ଇଟା କାଏଁଯେ କଲ?" ଏନ୍ତା ଟିକେ ଆଏସି କିନି। ତ ହେଥିର୍ ଲାଗି ସବୁ ଜିନିଷଟା ଡିଟେଲ୍ସରେ କହେବାର୍ ବହୁତ ଜରୁରୀ ଥିସି, ତ କହିଦେଲି। ତାପରେ ଇନ କିନି ସୁଜିକେ ଘାଣ୍ଟଲି, ଚିନି ଦେଇକରି ଘାଣ୍ଟି ଦେଲି, ଟିକେ ବାକି ଭାଜି ଦେଲି ବଲ ତ। ତାରପରେ କିନି ଇନ ମୁଇଁ ପାଏନ୍ ଦେଇଦେଲି, ଯେନ୍ତା କି ଖିରି ହେବା। ଆର୍ ବହୁତ ନାଇଁ ବନା ହେ ବଲ ତ, ଯେତେ ଆମେ ଖାଇମୁ ହେତେ ହିଁ ବନାମି। ସନ୍ଧ୍ୟା ଟାଇମ୍‌ରେ ବହୁତ ନାଇଁ ଖାଇ ହୁଏ, ବହୁତ ବୋଲି ବୋଲୁ କିନି ମୁଇଁ ଥାଲି ଖାଇଦେସି, ଜାନିଛ, ବହୁତ କାଣା ବଲବ। ତ ଇନ କିସମିସ୍ ଟିକେ ଦେଇଦେଲି, ଥଣ୍ଡା ଥଣ୍ଡା ଲାଗୁଛେ। ଆମେ ଇଭିନିଂ ୱାକ୍‌ରେ ବି ନାଇଁ ଯିବାର୍, ଟିକେ ପରେ ଯିମା। ନନୀ ସିଆଡ଼େ ରାନ୍ଧୁଛନ୍ ବେଲକେ ଟିକେ ପରେ ଯିମା ବଲ ତ। ଆରୁ ଟିକେ ଚଲାବୁଲା, ହେନ୍ତା ଏକ୍ସରସାଇଜ୍ ତ ନାଇଁ କରୁଁ, ବସ୍ ଟିକେ ଚଲାବୁଲା ଟହଲି କରି ପଲେଇ ଆଏସୁଁ ବଲ ତ। ଆଗେ ଯେନ୍ତା ନଦୀ ବାଟେ ଯାଉଥିନୁ, ଏବେ ଏନ୍ତା ରୋଡ୍ ବାଟେ ଟିକେ ଯାଏସୁଁ, ବସ୍ ସେଟା ଥିଲା କଥା। ନଡ଼ିଆ ଟିକେ ଦେବାର୍ ପାସରି ଯାଇଥିନି, ଯେହେତୁ ନଡ଼ିଆ ଥିଲା ଆମର୍ ତି, ତ ହେଥିର୍ ଲାଗି ନଡ଼ିଆ ଟିକେ ବି ଦେଇ ଦଉଛେଁ, ଭଲ୍ ଲାଗ୍ସି। ଏନ୍ତା ଖିରି ବନେଇଥିବ କିନି, ନଡ଼ିଆ ଟିକେ ଦେବ, କିସମିସ୍ ଟିକେ ଦେବ ବେଲେ ଭଲ୍ ଲାଗ୍ସି। କାଜୁ ମତେ ହେତ୍କି ଟିକେ ଭଲ୍ ନାଇଁ ଲାଗେ କହ, ତ ହେଥିର୍ ଲାଗି ମୁଇଁ କାଜୁ ନାଇଁ ଦିଏ, ନାଇଁ କାଜୁ ବି ଟିକେ ଥିଲା। ତ ମୋର୍ ଲାଗି କାଢ଼ି ପକାସି, ଆରୁ ଆୟୁ ଅଂଶିକା ଲାଗି ରଖିଦେଇଥିମି, କାରଣ ଅଂଶିକା ଯାଇଛେ ଖେଲି ଆର୍ ଆୟୁ ଯାଇଛେ ଟିଉସନ୍। ତ ସେଥିର୍ ଲାଗି କହ। ତ ଚାଲନ୍ ଫେର୍ ମୁଇଁ ବି ଖାଇ ପକାସି, ଖାଇ ସାରଲା ପରେ ଟିକେ ବାକି ଟହଲି ଯିମା, ଆସ୍ଲା ପରେ ଫେର୍ ରନ୍ଧା ରୁନ୍ଧି କର୍ମି। ଆର୍ ରନ୍ଧାରେ କାଣା ରାନ୍ଧ୍ମି ଆଜି ମୁଇଁ ଜାନିଛ? ଆଜି ରାନ୍ଧ୍ମି ମୁଇଁ ଅଣ୍ଡା। ତ ଫେର୍ କହେବେ ଯେ ଅଣ୍ଡା ସୋମବାର ଦିନେ କେନ୍ତା ଖାଉଛ ବୋଲିକରି, ତ ଆମେ ରାତି ଟାଇମ୍‌ରେ ଖାଇଦେସୁଁ, ସନ୍ଧ୍ୟା ତକ୍ ବି ନାଇଁ ଖାଉଁ ବଲ ତ, ରାଏତ୍ ହେଲା ପରେ ଯାଇକରି ଆମେ ଖାଏସୁଁ। ଆରୁ ଇନ ଆମର୍ ଇନ ସଭେ ହିଁ ଖାଏସନ୍, ତ ଦିନ୍ ବେଲିଆ ନାଇଁ ଖାଇଲେ ରାଏତ୍ ବେଲିଆ ବି ଖାଏସନ୍। ତ ହେଥିର୍ ଲାଗି ଆମେ ଖାଇଦେସୁଁ ବଲ ତ। ଆରୁ ଫିର୍ ଆଗରୁ ମୁଇଁ କ୍ଲିୟର୍ ହିଁ କରିଦଉଛେଁ, ତ ନାଇଁ କହେବେ ବୋଲିକରି। କେନ୍ତା ଫେର୍ ଖାଏସ ବେଲେ, ଆଗେ ମୁଇଁ ଟୋଟାଲି ନାଇଁ ଖାଉଥିଲି, ସୋମବାର ଦିନ ବି ଦିନ୍ ରାଏତ୍ ନାଇଁ ଖାଉଥିଲି କି ଗୁରୁବାର ଦିନ ବି ଦିନ୍ ରାଏତ୍ ନାଇଁ ଖାଉଥିଲି, ଲେକିନ୍ ଦେଖା ସୁଖା ଦେଖା ସୁଖା କିନି ଶିଖି ହିଁ ଯାଉଛୁଁ, ଆର୍ କାଁ କରବ କହ। ତ ବସ୍ ଏଟା ଥିଲା କଥା। ଆରୁ ଇନ କିନି ଅଣ୍ଡାକେ ମିର୍ଚା ଦୁଇଟା ଦେଲି, ଆରୁ ଅଣ୍ଡା ଦେଲି, ତାପରେ ସେନ ନୁନ୍, ହଲ୍ଦି ପାଉଡର୍ ଆରୁ ମସଲା ପାଉଡର୍, ଯେନ୍ଟା କି ଜିରା, ଧନିଆ ଆର୍ ମିର୍ଚାକେ କରି ମୁଇଁ ଭାଜି କରି ବନେଇଛେଁ, ସେଟା ଦେମି। ଆରୁ ଇଟାକେ ଭାଜି ଦେମି ଅଲ୍ପ ଅଲ୍ପ ଟିକେ ଗ୍ୟାସ୍‌ରେ ବଲ ତ। ସ୍ଲୋ ଗ୍ୟାସ୍ କରିକିନା ଅଲ୍ପ ଟିକେ ତେଲ୍ ଦେଇକରି ଭାଜି ଦଉଛେଁ। ଲେକିନ୍ ଦେଖୁ ଦେଖୁ ଅଧିକା ବି ତେଲ୍ ହେଇଯାଏସି, ହେନ୍ତା କିଛି ହେ ନାଇଁସି ଯେ ଅଲ୍ପ ଟିକେ ତେଲ୍ ବେଲେ। ତବାରେ କିନି ଅଲ୍ପ ତେଲ୍ ବାଗି ଦିଶସି, ଲେକିନ୍ କଢ଼େଇରେ କିନି ବହୁତ ହେଇଯାଏସି ବାଗି ଲାଗ୍ସି। ତ ଚାଲନ୍ ଫେର୍ ଦେଖଉଛେଁ କେତେ ତେଲ୍ ଦେଇଛେଁ ଯେ। ଆରୁ ଏ ଦେଖ ଫେର୍, ପୁରା କେତେ ନି କେତେ ତେଲ୍ ବାଗି ଦିଶୁଛେ, ଲେକିନ୍ ହେତ୍କି ତେଲ୍ ହେଇ ନାଇଁ ଥିଲା ଯେ, ଫେପଲ୍ ଯେନ୍ ନାଇଁ ବାହାରୁଛେ କେଁ, ହେଥିର୍ ଲାଗି ବହୁତ ତେଲ୍ ଲାଗୁଛେ। ତ ଅଣ୍ଡା ଯେତେବେଲେ ଫାଲ୍ କରି କରି ଭାଜିଲେ ଏନ୍ତା ଫେପଲ୍ ବାହାରିସି ଏଖା, ସେ କେଶର୍ ଲାଗି ସାୟଦ୍ ଏନ୍ତା ବାହାରିସି, ଏନ୍ତା ଲାଗ୍ସି ମତେ। ତ ତେଲ୍ ବହୁତ ବହୁତ ଏନ୍ତା ଲାଗୁଥିଲା, ଲେକିନ୍ ଗୁଟେ ହିଁ ଚାମଚ ଦେଇଥିନି ବଲ ତ, ଯେନ୍ ଚାମଚରେ ଭାଜୁଛେଁ ହେଇ ଚାମଚରେ। ତାପରେ ଏନ ଭାଜି ସାରଲା ପରେ କିନି ଇନ ଯେନ୍ ଚୁପା ମାନେ ଥିଲା ସବୁ ଏନ୍ତା ମାନେ ପୁଛି ପୁଛା ଦେଲି। ପୁଛି ଦେଇ ସାରଲା ପରେ କିନି ଇନ ଆୟୁ ଅଂଶିକାକେ ବି ମୁଇଁ ଭାତ୍ ଦେଇଦେସି। ପାପଡ଼ ଟିକେ ଭାଜିଥିନି, ଅଣ୍ଡାକେ ସୁଖା ସୁଖା ଭାଜିଥିଲି। ସୁଖା ସୁଖା ବି ଖାଇଦେସୁଁ, ହେନ୍ତା ନାଇଁ ସେ ବଲ ତ ଯେ ନାଇଁ ଖାଉଁ ବୋଲିକରି, ଖାଏସୁଁ ବେଲକେ ତ ଖାଏସୁଁ ଆର୍। ତ ଇନ ଆୟୁ ଅଂଶିକାକେ ଦେଇଦେନି ଭାତ୍, ସେ ଦୁଇଟା ବି ଖାଇ ପକଉଛନ୍, ତାପରେ ମୁଇଁ ବି ଖାଇମି। ତ ସୋୟାବିନ୍ ବଡ଼ି ଅଛେ, ଖାଇବ କେରେ ବୋଲିକରି କହେନି, ତ ସେମାନେ ସୋୟାବିନ୍ ବଡ଼ି ନାଇଁ ଖାଉଁ ବୋଇଲେ, ଆରୁ ମୁଇଁ ଖାଇଦେମି ସେଟା। ଆର୍ ଯାଏସି ମୁଇଁ ବି ଖାଇ, ଭିଡିଓଟାକେ ଇନ ଏଣ୍ଡ କରସି, ଦେଖା କରମି ଫେର୍ ଗୁଟେ ଭିଡିଓରେ, ବାଏ।